ଏ ଭିଡିଓଟା ଆପଣମାନଙ୍କର ଲାଗି ବହୁତ ଇମ୍ପୋର୍ଟାଣ୍ଟ ଅଛେ। ଆପଣ ଭୋଟ ଯାହାକେ ବି ଦିଅନ୍, ଆପଣଙ୍କ ଉପରେ ନିର୍ଭର କଲା। ମଦ ମାଂସ 500ରେ ଆପଣ ଭୁଲରେ ବି ବିକ୍ରି ନେଇ ହୁଅନ୍ ଆଜ୍ଞା। ଆର୍ ଭୋଟ ଦେବା ସମୟରେ ଆପଣ ଘରେ ବସିକରି ଜାଣିପାରବେ ଆପଣଙ୍କର ବୁଥରେ କେତେ ଜଣ ଭୋଟ ଦଉଛନ୍, ସେ ହିସାବେ ଘରେ ଥାଇକରି ଜାଣିପାରବେ ଆଜ୍ଞା। ମାନେ ଭୋଟ ସେଣ୍ଟରକେ ଆପଣ ଯେତେବେଲେ ଯାଉଛନ୍, ସେ ସମୟରେ ଆପଣ ଘରେ ବସିକରି ଆରାମସେ ଜାଣିପାରବେ ଆପଣଙ୍କ ସେଣ୍ଟରରେ ଏବେ କେତେ ଜଣ ଦଉଛନ୍, ଆର୍ ଲୋକ୍ ଖାଲି ହେଲା ପିରିୟଡ଼ରେ ଆପଣମାନେ ଯାଇକରି ଭୋଟ ବି ଦେଇପାରବେ। ଆପଣମାନେ ଜାଣିଥିବେ, ଯେତେବେଲେ ଆପଣମାନେ ଭୋଟ ଦେଇ ଯାଉଛନ୍, ସେ ସମୟ ଭିତରେ ଲୋକମାନେ ବହୁତ ରହେସନ୍, ଯାର୍ ଦ୍ୱାରା କି ଜଣେ ଲୋକକେ ଘଣ୍ଟା ଘଣ୍ଟା ଜୁଗବାକେ ପଡ଼୍ସି। ଆଉ ସେଥିର୍ ଲାଗି ଏବେ ଆପଣଙ୍କର ଲାଗି ସରକାର ଇନର୍ ଲାଗି ବ୍ୟବସ୍ଥା କରିଦିଛନ୍, ଯେନ୍ଟା କି ଆପଣ ଘରେ ବସିକରି ଜାଣିପାରବେ ଯେ ଆପଣଙ୍କର ପୋଲିଂ ସେଣ୍ଟରରେ କେତେ ଜଣ ଏବେ ଲାଇନରେ ଲାଗିଛନ୍ ବୋଲିକରି, ଯେନ୍ଟା କି ଏବେ ନୂଆ କରି ଲଞ୍ଚ କରାଯାଇଛେ। ଆର୍ ଦେଖନ୍, ଅଲରେଡ଼ି ତ କଳାହାଣ୍ଡି, ବରହମପୁର, ନବରଙ୍ଗପୁର, କୋରାପୁଟ ଅଲରେଡ଼ି ଭୋଟଟା ସରିଗଲା, ଯେନ୍ଟା କି 13 ତାରିଖ ଦିନେ। ସେ ଟାଇମ୍ରେ ଇ ବ୍ୟବସ୍ଥା ନାଇଁ ଥାଇ। ଏବେକର ଯେନ୍ଟା କି ସରକାର ତରଫରୁ ଇ ଭଳିଆ ବ୍ୟବସ୍ଥା କରି ନିର୍ବାଚନ କମିଶନର ତରଫରୁ, ତ ଆପଣମାନେ ନିହାତି ଇନରଟା ବେନିଫିଟଟା ଉଠାବା ଦରକାର। ମାନେ ଉଠାବାର ବୋଲେ କଥା ହେବା ବୋଲେ ସାଫ ସାଫ ଆପଣ ଇନର ଫାଇଦା ନିହାତି ଜାଣବା ଦରକାର, ଯେହେତୁ ଆପଣମାନେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍ ମିସ୍କେ ଆଜ୍ଞା। ଆର୍ ଜାଣିଥିବେ, ଇ ଭିଡିଓଟା ବହୁତ ଇମ୍ପୋର୍ଟାଣ୍ଟ। ଯେନ୍ ଆଜ୍ଞା ମାନେ କି କାମ କବାର୍ କରି କରି ଘରେ ଆସିକରି ବସିଥିବେ, ସେ ଆଜ୍ଞା ମାନେ ଆରାମସେ ଜାଣିପାରବେ। ଗୁଟେ କ୍ଲିକ୍ ନେ ଆପଣଙ୍କର ମୋବାଇଲରେ ସବୁ ହେଇଯିବା ଆଜ୍ଞା। ଆପଣକେ ଆର୍ କିଛି ଟେନସନ୍ ନେବାକେ ନେଇ ପଡ଼େ। ଯେହେତୁ ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ଆପଣ ସବସ୍କ୍ରାଇବ୍ କରିଛନ୍ ମିସ୍କେ, ଆପଣ ଆରାମସେ ଏନ୍ତା ଅପଡେଟ୍ ମାନେ ଦେଖବା ଲାଗି ପାଇପାରବେ ଆଜ୍ଞା, ଫ୍ରି ଅଫ୍ କଷ୍ଟ। ଆରାମସେ ଯାର୍ ମୋବାଇଲ ଦେଖଲେ ବି ତାର୍ ମୋବାଇଲରେ ଆରାମସେ ଦେଖିପାରବେ। ମାନେ ଚ୍ୟାନେଲଟା ଟିକେ ସବସ୍କ୍ରାଇବ୍ କରିଦେଇଥିବା କଥା ହେ, ବାସ୍ ଏତ୍କି ଖାଲି ଆଜ୍ଞା। ଇଥିର୍ ଲାଗି ଦେଖନ୍, ନିଜର ମୋବାଇଲର କ୍ରୋମ୍ ବ୍ରାଉଜରଟା ଓପନ୍ କରବେ। ଓପନ୍ କରିଦେଇ ସାରିଲା ପରେ ଇନେ ଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା, ଯେନ୍ଟା କି ଆପଣଙ୍କର ଅଛେ ଆଜ୍ଞା ମୋ ବୁଥ୍। ମନେ ରଖନ୍, ବାସ୍, ମୋ ବୁଥ୍ ଏତ୍କି ଲେଖିକରି ଆପଣମାନେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରିଦେଇ ସାରିଲା ପରେ ଦେଖନ୍, ଆପଣଙ୍କର ସ୍କ୍ରିନ୍ର ସାମ୍ନାରେ ପଲେଇ ଆଇଲା, ଯେନ୍ଟା କି ମୋ ବୁଥ୍ ବୋଲିକରି ପଲେଇ ଆଉଛେ। ତ ଏଇ ଜାଗାରେ ଆପଣମାନେ ସର୍ଚ୍ଚ କରିଦିଅନ୍, ବାସ୍, MOBOOTH, ମୋ ବୁଥ୍। ଆପଣ ଖାଲି ଏତ୍କି ଲେଖିକରି ସର୍ଚ୍ଚ କରିଦେବେ ବୋଲେ ଆରାମସେ ହେଇଯିବା। ତାପରେ ଦେଖନ୍, ଆଗରୁ ଯେହେତୁ ମୁଇଁ ଏଇ ଆପ୍ଟା ଡାଉନଲୋଡ୍ କରିଛେଁ, ଯେହେତୁ ଜଣେ ୟୁଟ୍ୟୁବର ଆଜ୍ଞା, ଗୁଟେ ପ୍ରାକ୍ଟିସ୍ କଲା ପରେ ଏକା ଏଇ ଭିଡିଓଟା ବନେଇ ପାରବା ଆଜ୍ଞା, ନାଇଁ ହେଲେ ତ ନାଇଁ କରିପାରେ। ଇ ଭଳିଆ ଆପ୍ଲିକେସନ୍କେ ଆପଣମାନେ ସର୍ଚ୍ଚ କରବେ, ସର୍ଚ୍ଚ କରିକି ଆପଣ ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରିଦେବେ। କରିଦେଇ ସାରିଲା ପରେ ଇନେ ଦେଖନ୍, ଆପଣଙ୍କର ଓପନ୍ ଅପସନ୍ ରହିଗଲା। ତ ମୁଇଁ ଯେହେତୁ ଆଗରୁ ଏଇଟା କରିଛେ, ମତେ ଆଉ କିଛି କରବାର ନାଇଁ ପଡ଼େ। ଆପଣଙ୍କ ସାମ୍ନାରେ ଏଇ ଭଳିଆ ପଲେଇ ଆସବା। ପଲେଇ ଆସଲା ପରେ ଦେଖନ୍, ଇନେ ଯେନ୍ଟା କି ଆପଣଙ୍କର ସିଲେକ୍ଟ your ଦେଇଛେ, କଣ୍ଟେଷ୍ଟମେଣ୍ଟ ଦେଇଛେ, ଯେନ୍ଟା କି ଆମର ପୋଲିଂ ବୁଥ୍ ସେଣ୍ଟର ମାନେ ଆମର ରହିଛେ। ତ ଇନେ ଦେଖନ୍, ଯେନ୍ଟା କି ଇଟା ଅପଡେଟ୍ ହେଇଯିବା, ଯେନ୍ ଏରିଆରେ ଯେନ୍ ଦିନେ ଭୋଟ ଚାଲିଥିବା ସେ ଏରିଆର ନାଁ ଗାଁ ସବୁ ଆଡ୍ରେସ୍ ଏଡ୍ ହେଇଯିବା। ମାନେ ସାଫ ସାଫ କଥା ହେମୁ ବୋଲେ ଆପଣ ବ୍ଲକ୍ ମାନେ ଏନେ ଶୋ କରବା ଆଜ୍ଞା। ମୁଇଁ ଗୋଟେ ନେଇ ଯାଉଛେ, ଗୋଟେ ଆମର ବେଗୁନିଆ ଗୋଟେ ସିଲେକ୍ଟ କରିଦଉଛେ, ଅନୁମାନିକ ଗୋଟେ ଦଉଛେ, ଯେହେତୁ ଆପଣଙ୍କ ଡେମୋ ଲାଗି। ଆଉ ଦେଖନ୍, ଯେନ୍ ଡେଟ୍ରେ ଯେନ୍ ଟାଇମ୍ରେ ଭୋଟ ହଉଥିବା ସେ ସମୟରେ ଏକା ଏଇଟା ଆସବା ଆଜ୍ଞା। ତାପରେ ରହିଲା ଦେଖନ୍, ଆପଣଙ୍କର ଏଇ ଯେନ୍ ଏଇ କ୍ୟାପଚା କୋଡ଼୍ଟା ରହୁଛେ, ଏଇ କ୍ୟାପଚା କୋଡ଼୍ଟା ଏଇ ଜାଗାରେ ଭରିଦେବେ। ଭରି ଦେଇ ସାରିଲା ପରେ ଆପଣ କାଣା କରବେ? ଦାଖଲ କରନ୍ତୁ, ଯେନ୍ଟା କି ଆମର ଇନେ ସବମିଟ୍ କରିଦେବେ। ଯେତେବେଲେ ଆପଣ ସବମିଟ୍ କରିଦଉଛନ୍, ଏଇ ଭଳିଆ ଇଣ୍ଟରଫେସଟା ଆପଣଙ୍କର ମୋବାଇଲରେ ପଲେଇ ଆସବା। ଦେଖନ୍, ଏନେ ବି ମେନସନ୍ ବି କରାହେଇଛେ, ଆପଣଙ୍କର ସାମ୍ନା ଦେଖିବା, ଗୁଗୁଲ ମାନଚିତ୍ରରେ ଆପଣଙ୍କ ମତଦାନ କେନ୍ଦ୍ର ସଠିକ୍ ମାର୍ଗ ପାଇବାକୁ ମତଦାନ କେନ୍ଦ୍ର ମାର୍ଗ ବଟନ୍ ଉପରେ କ୍ଲିକ୍ କରନ୍ତୁ। ବୁଥରେ ସାମ୍ପ୍ରତିକ ଧାଡ଼ିର ସ୍ଥିତି ସହଜ ପ୍ରାପ୍ତ କରନ୍ତୁ। ମାନେ ସାଫ ସାଫ କଥା ହେମା ତ ଇନେ ଯେନ୍ଟା କି ମେନସନ୍ କରିଛେ ସିଲେକ୍ଟ ବୁଥ୍, ଯେନ୍ଟା କି ଆପଣ କେନ୍ ଜାଗାରେ ଭୋଟ ଦଉଛନ୍ ସେ ଯା ଆପଣ ସିଲେକ୍ଟ କରବେ। ଆପଣଙ୍କର ବ୍ଲକର ଯେତ୍କି ଥିବା ସେ ହିସାବେ ଆପଣଙ୍କର ସିଲେକ୍ଟ ପଲେଇ ଆସବା। ମୁଇଁ ଗୋଟେ ଅନୁମାନିକ ଗୋଟେ ଦେଇ ଦଉଛେଁ, ଯେନ୍ଟା କି ଯେକୌଣସି ଗୋଟେ ଦେଇ ଦଉଛେଁ। ତାପରେ ଅଛେ ଦେଖନ୍, ଏତ୍କି ଦେଇ ସାରିଲା ପରେ ମତଦାନ କେନ୍ଦ୍ରକୁ ମାର୍ଗ। ମନେ ରଖନ୍, ଆପଣ ଯେନ୍ ଜାଗାରେ ଭୋଟ ଦଉଛନ୍ ସେନର ଫଟୋଟା ବି ଆପଣମାନେ ଏନେ ଦେଖବାକେ ପାଇପାରେ ପୋଲିଂ ସେଣ୍ଟର। ଇ ଭଳିଆ ରିଡାଇରେକ୍ଟ ହେଇଯିବା ଆପଣଙ୍କର ମୋବାଇଲରେ। ଆପଣଙ୍କର ମୋବାଇଲରେ ରିଡାଇରେକ୍ଟ ହେଇଗଲା ପରେ ଏଇ ଭଳିଆ ଇଣ୍ଟରଫେସଟା ପଲେଇ ଆସବା। ଆପଣ ଯେନ୍ ଜାଗାରେ ଭୋଟ ଦଉଥିବେ ସେନରଟା ପଲେଇ ଆସବା ଆଜ୍ଞା। ତାପରେ ଅଛେ ଦେଖନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସୁଛେ। ଦେଖୁନ୍, ଆପଣ ଯେନ୍ ଜାଗାରେ ଭୋଟ ଦେବେ, ସେ ଜାଗାର, ସେ ଏରିଆର ଲୋକେସନ୍, ସେ ଏରିଆର ଫଟୋଟା ଆପଣଙ୍କୁ ଏଇ ଭଳିଆ 3Dର ଫଟୋ ପଲେଇ ଆସବା, ଯେନ୍ଟା କି ଆପଣ ଦେଖବା ଲାଗି ପାଇପାରବେ। ସେ ଫଟୋ ଉପରେ କ୍ଲିକ୍ କରବେ ବେଲେ ଆପଣଙ୍କର ଏରିଆର ଯେନ୍ ଫଟୋ 3D ଆକାରରେ ବି ଆପଣମାନେ ଦେଖବା ଲାଗି ପାଇପାରବେ। ଏଇ ଭଳିଆ ଆପଣଙ୍କର ଲୋକେସନ୍ ସବୁ ଜୁମ୍ କରିକି ଦେଖାତେ ନେବେ, ଯେନ୍ ଏରିଆ ଆପଣଙ୍କର ରହିଥିବା ସେ ହିସାବେ ଆପଣ ରୋଡ ମ୍ୟାପ୍ ମାନେ ବି କ୍ଲିକ୍ କରିକରି ଆପଣମାନେ ଦେଖବାର୍ ଲାଗି ପାଇପାରବେ। ଏନ୍ତା ହିସାବେ ଆପଣମାନେ ନିଜର ମୋବାଇଲରେ ଚେକ୍ କରିନେବେ। ଇଟା ଯେନ୍ଟା କି ଆପଣ ରୋଡ ମ୍ୟାପ୍ଟା ଜାନବାର୍ ଲାଗି ଚେକ୍ କରିପାରବେ। ତାର ସଙ୍ଗେ ସଙ୍ଗେ ଦେଖୁନ୍, ଇନେ ଆଉ ସାରା ଆପଣଙ୍କୁ ବେନିଫିଟ୍ ମିଲବା, ଯେନ୍ଟା ଇନେ ବ୍ୟାକ୍ କରିଦେମା। ବ୍ୟାକ୍ କରିଦେ ତାପରେ ଦେଖୁନ୍, ଆପଣଙ୍କର ସ୍କ୍ରିନ୍ର ସାମ୍ନାରେ ଏଠି ଦେଖିପାରୁଥିବେ ସାମ୍ପ୍ରତିକ ଧାଡ଼ି ଆକାର। ଆପଣ ଯେନ୍ ସମୟ ଭିତରେ ଭୋଟ ଦଉଛନ୍ ଆପଣଙ୍କ ଅଞ୍ଚଳରେ, ସେ ଟାଇମ୍ରେ ଆପଣଙ୍କର ବିଏଲ୍ଓ ମାନେ ଅପଡ଼େଟ୍ କରବେ ଯେ ଇ ଜାଗାରେ ଏବେ ଦେଖୁନ୍ 0 ଚାଲିଛେ। ସେ ଯେତେବେଲେ ଭୋଟ ଟାଇମ୍ ହେଇଯିବା, ମାନେ ଯେନ୍ ଟାଇମ୍ରେ ଆପଣଙ୍କର ଭୋଟର ଇଲେକ୍ସନ୍ ଚାଲିଥିବା, ସେ ଟାଇମ୍ରେ ବିଏଲ୍ଓ ମାନେ, ଆପଣଙ୍କର ଗାଁର ଯେନ୍ ବିଏଲ୍ଓ ଥିବେ, ସେ ବିଏଲ୍ଓ ମାନେ ଏଇଟା ଅପଡ଼େଟ୍ କରବେ। ଆର୍ ଇନେ ଯେନ୍ଟାକି ମେନସନ୍ କରାଯିବା, ଆପଣଙ୍କର ମତଦାନ କେନ୍ଦ୍ରରେ କେତେ ଜଣ ଏବେ ଲାଇନ୍ ଲାଗିଛନ୍, କେତେ ଜଣ ଏବେ ଧାଡ଼ିରେ ଅଛନ୍, ଘରେ ବସିକରି ଇନେ ଯେନ୍ଟାକି ଆପଣ ସ୍କ୍ରିନ୍ର ସାମ୍ନାରେ ଶୋ ହଉଥିବା। ତ ଆପଣକେ କାଏଁଥି ଲାଗି ସୁବିଧା କରାଗଲା ନା, ଦେଖୁନ୍, ଯେତେବେଲେ ଆପଣ ଭୋଟ ଦେଇ ଯାଉଛନ୍, ସେ ଟାଇମ୍ରେ କାଣା ହଉଛେ ନା ଆଜ୍ଞା, 100, 200 ଲୋକ୍ ବି ଏକା ମାଡ଼େ ପଲେଇ ଯାଉଛନ୍। ତ ଆପଣକେ ଘଣ୍ଟା ଘଣ୍ଟା ଧରି କରି ଲାଇନ୍ରେ ଲାଗ୍ବାକେ ପଡ଼ବା, ମାନେ ଘଣ୍ଟେ 2 ଘଣ୍ଟା ପତେ ଆପଣ ଯାଇକରି ଜୁଗିଥିବେ। ତ ସେ ଜିନିଷ୍କେ ଦୃଷ୍ଟିରେ ରଖିକରି ଯେନ୍ଟାକି ନିର୍ବାଚନ ଅଧିକାରୀ ତରଫରୁ, ନିର୍ବାଚନ କମିଶନର ତରଫରୁ ଯାହାକି ଆପଣଙ୍କୁ ଏଇଭଳିଆ ଅପଡ଼େଟ୍ କରିଦିଆଯାଇଛେ ଯେ ଆପଣ ଘରେ ଥାଇକରି ବି ଜାଣିପାରବେ ଯେ ଆପଣଙ୍କ ବୁଥରେ କେତେ ଜଣ ଏବେ, 50 ଜଣ ଅଛନ୍ କି 10 ଜଣ ଅଛନ୍ କି 20 ଜଣ କି 100, 200, ଯାହା ବି ଆପଣଙ୍କର ଲାଇନ୍ ଲାଗିଛନ୍, ସେ ହିସାବେ ଇନେ ଅପଡ଼େଟ୍ ହେବା। ଯେତେବେଲେ କମ୍ କମ୍ ହଉଥିବେ, ସେ ଟାଇମ୍ରେ ଆପଣ ଯାଇକରି ଆରାମସେ ନିଜର ସୁବିଧା ହିସାବେ ଭୋଟ ଦେଇଯିବେ। ତାପରେ ଗଲେ ଦେଖୁନ୍, ଆପଣଙ୍କର ଏରିଆରେ ଆପଣ ବୁଥ ଦାନ କେନ୍ଦ୍ର କେନେ ଅଛେ କିମ୍ବା ଆପଣ ଭୋଟର ଯେକୌଣସି ସମସ୍ୟାର ସମାଧାନ ଆପଣ କରବାର୍ ଲାଗି ଚାହୁଁଛନ୍, ତେବେ ତାହେଲେ ଦେଖୁନ୍, ଇନେ ଜାଣିପାର। ଯଦି ଆପଣ ମତଦାନ ବୁଥ ବିବରଣୀ ଜାଣିନାହାନ୍ତି, ତେବେ ଏଠାରେ କ୍ଲିକ୍ କରନ୍ତୁ ବୋଲି ଗୋଟେ ଲିଙ୍କ୍ ଦଉଛେ। ଆପଣଙ୍କ ସ୍କ୍ରିନ୍ର ସାମ୍ନାରେ ମୁଇଁ କ୍ଲିକ୍ କରୁଛେଁ, ଏ ଲିଙ୍କ୍ରେ ଆପଣମାନେ କ୍ଲିକ୍ କରିବେ। ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ରିଡାଇରେକ୍ଟ ହେଇଯିବା, ଯେନ୍ଟାକି ଆପଣଙ୍କର ଓପନ୍ ହେଇଯିବା ଆଜ୍ଞା। ଓପନ୍ ହେଇ ସାରଲା ପରେ ଦେଖୁନ୍, ଇନେ ଯେନ୍ଟାକି EPIC number, EPICର ନମ୍ବର ତ କାଣା ନା ଆପଣଙ୍କର ଭୋଟର ପରିଚୟ ପତ୍ର ସଂଖ୍ୟା। ତ ଆପଣଙ୍କ ପାଖେ ଭୋଟ ପଟୁ ଥିବା, ନିହାତି ସେନ ନମ୍ବରଟା ଆପଣ ନୋଟ୍ କରିଦେବେ, ନଚେତ୍ ଆପଣଙ୍କର ଯେନ୍ ବିଏଲ୍ଓ ଆଜ୍ଞା ମାନେ ଆପଣଙ୍କର ଲେଟରଟା ବାଣ୍ଟିଥିବେ, ସେଟା ଜାଣିପାରବେ। ତାପରେ ଦେଖୁନ୍, ହେତ୍କି ଯଦି ଝମେଲା ନାଇଁ ଜାନୁଛନ୍ ବୋଇଲେ ଆପଣ ଖାଲି କେବଳ ଭୋଟର ଆଇଡି ନମ୍ବରଟା, EPIC number ଲେଖା ହେଇଥିବା ଦେଖିଦିଅନ୍, ସେନେ ଦେଇଦେବେ। ସେଟା ଦେଇ ସାରଲା ପରେ ଦେଖୁନ୍, ଇ ଯେନ୍ QR, ଆପଣଙ୍କର କ୍ୟାପଚା କୋଡ଼ଟା ରହୁଛେ, ଇ କ୍ୟାପଚା କୋଡ଼ଟା ଭରି ଦେଇକରି ସର୍ଚ୍ଚ ଅପସନ୍ରେ ଆପଣମାନେ ସର୍ଚ୍ଚ କରିଦେବେ। ସର୍ଚ୍ଚ କରିଦେଇ ସାରଲା ପରେ ଦେଖୁନ୍, ଇ ଭଳିଆ ଇଣ୍ଟରଫେସ୍ଟା ମୋବାଇଲରେ ଆସିଯିବା। ଯେତେବେଲେ ଆପଣମାନେ ସର୍ଚ୍ଚ କରୁଛନ୍, ସର୍ଚ୍ଚ କରିଦେଇ ସାରଲା ପରେ ଦେଖୁନ୍, ଆପଣଙ୍କର ବିଏଲ୍ଓ ଯିଏ ରହୁଛେ, ବିଏଲ୍ଓ ଆଜ୍ଞା ନମ୍ବର ରହିବା ଏଇ ଜାଗାରେ। ତାପରେ ଇଆର୍ଓ ଆଜ୍ଞା ନମ୍ବର, ଇ ଦୁଇଟା ଆଜ୍ଞା ମାନଙ୍କର ସଙ୍ଗେ କଥା ହେଇପାରବେ। ବିଶେଷ କରି ଆପଣଙ୍କର କାମ ପଡ଼ବା କେନ୍ ପାଖେ ନା ଆପଣଙ୍କ ଗାଁର ଯେନ୍ ବିଏଲ୍ଓ ଅଛେ ଆପଣଙ୍କର ପଞ୍ଚାୟତର, ସେ ବିଏଲ୍ଓ ଆଜ୍ଞା ନମ୍ବରଟା ଏଇ ଜାଗାରେ ଶୋ ହେଇଯିବା, ଆପଣଙ୍କର ମୋବାଇଲ ନମ୍ବରଟା। ତାଙ୍କର ଇ ମୋବାଇଲ ନମ୍ବରକେ ଆପଣମାନେ ଟିପି ନେବେ ଆଉ କଲ୍ କରି କରି ପଚରାଇ ପାରବେ, ଯେନ୍ଟା ଆପଣଙ୍କୁ ଆଉ ଟିକେ ସୁବିଧା ହେଇପାରବା। ତାପରେ ଅଛେ ଦେଖୁନ୍, ଇଆର୍ଓ ଆଜ୍ଞା ନମ୍ବର ବି ଆପଣମାନେ ପାଇପାରବେ କିମ୍ବା ଆପଣଙ୍କର ବିଭିନ୍ନ ପ୍ରକାର ଯାହାକି ଜାଣିପାରବେ। ତାପରେ ଆପଣଙ୍କର ବୁଥର ଲୋକେସନ୍ ମ୍ୟାପ୍ ଯଦି ଆଉ ଥରେ ଦେଖବାର୍ ଲାଗି ଚାହୁଁଛନ୍, ଇ ଜାଗାରେ କ୍ଲିକ୍ କରି ଜାଣିପାରବେ। ତାପରେ ଏସ୍ଏମ୍ଏସ୍ ଦେଖିପାରବେ, ଯେନ୍ଟାକି ଆସେମ୍ବଲି ଦେଖିପାରବେ। ତାପରେ ଅଛେ ଆଜ୍ଞା ଦେଖୁନ୍, ଆପଣଙ୍କର ପାର୍ଲାମେଣ୍ଟ ସେଣ୍ଟର କେନ୍ଟା ରହୁଛେ, ସେଟା ଆପଣମାନେ ଏନ୍ତା ହିସାବେ ମୋବାଇଲରେ ସବୁ ଚେକ୍ କରିପାରବେ ଆଜ୍ଞା। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ। ଆର୍ ଆପଣ ପାଖେ ଟାଇମ୍ ଥିବା ବୋଲେ ନିହାତି ନିଜ ସାଙ୍ଗସାଥିକେ ବି ସେୟାର କରିଦିଅନ୍, ସେମାନେ ବି ଘରେ ବସିକରି ଦେଖିପାରବେ ଯେ ଆପଣ ପୋଲିଂ ବୁଥ୍ ଦେବା ସମୟରେ କେତେ ଜଣ ଏବେ ଲାଇନ୍ରେ ଲାଗିଛନ୍, ଏନ୍ତା ସବୁ ଡିଟେଲ୍ ଦେଖବା ଲାଗି ପାଇପାରବେ ଆଜ୍ଞା।